ସ୍ପିକର ୟୁଟ୍ୟୁବ ଚ୍ୟାନେଲ ଥି ଶୁନୁନ୍ ଦିନ ଭରର ଖବର। ପଢୁଛନ୍ ହେମନ୍ତ କୁମାର ମହାପାତ୍ର। ସମ୍ବିଧାନର 106 ନମ୍ବର ସଂଶୋଧନ ଅନୁସାରେ ନାରୀ ଶକ୍ତି ବନ୍ଦନ ଅଧିନିୟମ ଗଲାକାଲିନୁ କାର୍ଯ୍ୟକାରୀ ହେଇଛେ। 2023 ଥି ସଂସଦନ ଇ ଅଧିନିୟମ ପାରିତ ହେବାର ଉତରୁ ସଂଘୀୟ ଢାଞ୍ଚାର ସବୁ ସ୍ତରନ ମହିଳାମାନଙ୍କର ଭାଗିଦାରିତାକେ ନିଶ୍ଚିତ କରାଯାଇଥିଲା। ଅଧିନିୟମ ଅନୁସାରେ ଲୋକସଭା ଆଉ ରାଜ୍ୟ ଆଉ କେନ୍ଦ୍ରଶାସିତ ଅଞ୍ଚଳର ବିଧାନସଭା କ୍ଷେତ୍ରନ ଏକ ତୃତୀୟାଂଶ ଆସନ ମହିଳାମାନଙ୍କର ଲାଗି ସଂରକ୍ଷିତ ରହେବା। ହରିବଂଶ ନାରାୟଣ ସିଂ ତିନ୍ ନମ୍ବର ଥର ଲାଗି ରାଜ୍ୟସଭାର ଉପାଧ୍ୟକ୍ଷ ନିର୍ବାଚିତ ହେଇଛନ୍। ରାଜ୍ୟସଭାନ ଗୃହର ନେତା ଜେ.ପି. ନଡ୍ଡା ପ୍ରସ୍ତାବ ଆଗତ କରବାର ଉତରୁ ତାଙ୍କୁ ଉପାଧ୍ୟକ୍ଷ ଭାବେ ନିର୍ବାଚିତ କରାଯାଇଛେ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଶ୍ରୀ ହରିବଂଶଙ୍କୁ ତିନ୍ ନମ୍ବର ଥର ଲାଗି ଉପାଧ୍ୟକ୍ଷ ଭାବେ ନିର୍ବାଚିତ ହେଇଥିବାରନୁ ଶୁଭେଚ୍ଛା ଜନେଇଛନ୍। ପ୍ରଦୂଷଣ ନିୟନ୍ତ୍ରଣ ଆଇନକେ ଭାଙ୍ଗବାର ଅଭିଯୋଗ ଥି ସମ୍ବଲପୁର ଜିଲ୍ଲାର ରେଙ୍ଗାଲି ବ୍ଲକର ପଣ୍ଡଲୋଇନ ଥିବା ଶ୍ୟାମ ମେଟାଲିକ୍ସ ଆଣ୍ଡ ଏନର୍ଜି ଲିମିଟେଡକେ କେନ୍ଦ୍ରୀୟ ପ୍ରଦୂଷଣ ନିୟନ୍ତ୍ରଣ ବୋର୍ଡ ବନ୍ଦ କରବାର 9 ଦିନ ଉତରୁ ଖୁଲି ଦେଇଛେ। ଗଲା 30 ତାରିଖ ଦିନ ଇ କାରଖାନାକେ ପୁରା ବନ୍ଦ କରବାରକେ କେନ୍ଦ୍ରୀୟ ପ୍ରଦୂଷଣ ନିୟନ୍ତ୍ରଣ ବୋର୍ଡ ନିର୍ଦ୍ଦେଶ ଦେଇଥିଲେ। ହେଲେ ପ୍ରଶାସନ ତରଫୁ ଗଲା 7 ତାରିଖ ଦିନ କାରଖାନାକେ ସିଲ୍ କରାଯାଇଥିଲା। ଇ ଘଟଣାକେ ନେଇକରି ଲୋକମାନଙ୍କର ଭିତରେ ବହୁତଟେ ଅସନ୍ତୋଷ ଦେଖା ଦେଇଛେ। ଶ୍ୟାମ ମେଟାଲିକ୍ସ କାରଖାନା ଖୁଲାଖୁଲି ଭାବେ କୁହୁଲା ଛାଡ଼ିକରି ପ୍ରଦୂଷଣ କରୁଥିବାର, ବେଆଇନ ଭାବେ ଫ୍ଲାଏ ପକାଉଥିବାର ଆଉ ହୀରାକୁଦ ନଦୀବନ୍ଧର ଜମି ଜବରଦଖଲ କରିଥିବାର ଅଭିଯୋଗ ହେଇ ଆସୁଛେ। ଏଥିର୍ ଲାଗି କାରଖାନା ବିରୁଦ୍ଧ ଥି କଡ଼ା କାର୍ଯ୍ୟାନୁଷ୍ଠାନ ନିଆଯିବାରକେ ଲୋକମାନଙ୍କର ତରଫୁ ବାର ବାର ଦାବି ହେଇ ଆସୁଥିଲା। ଇ ପରିସ୍ଥିତି ଥି କେନ୍ଦ୍ରୀୟ ପ୍ରଦୂଷଣ ନିୟନ୍ତ୍ରଣ ବୋର୍ଡର ଇ କାରଖାନା ବିରୁଦ୍ଧ ଥି କଡ଼ା କାର୍ଯ୍ୟାନୁଷ୍ଠାନ ନେଇକରି କାରଖାନାକେ ବନ୍ଦ କରିଥିବାର ଘଟଣାକେ ଲୋକମାନେ ସ୍ୱାଗତ କରିଥିଲେ। ହେଲେ କାରଖାନା ବିରୁଦ୍ଧ ଥି କାର୍ଯ୍ୟାନୁଷ୍ଠାନ ନେଇଥିବା କେନ୍ଦ୍ରୀୟ ପ୍ରଦୂଷଣ ନିୟନ୍ତ୍ରଣ ବୋର୍ଡର ଅଧ୍ୟକ୍ଷଙ୍କୁ ତାଙ୍କର ପଦନୁ କେନ୍ଦ୍ର ସରକାର ହଟେଇ ଦେଇଥିଲେ। ଖାଲି ସେଟା ନୁହେଁ, ବନ୍ଦ ହେଇଥିବା କାରଖାନାକେ ଫେର୍ ଆଏଜ୍ ଖୁଲି ଦେଇଛନ୍। କେନ୍ଦ୍ର ସରକାରଙ୍କର ଏନ୍ତା କାମ ପଛେ କେନ୍ ଅଦୃଶ୍ୟ ଶକ୍ତିର ହାତ ଅଛେ, ସେ ବାବଦେ ଲୋକଙ୍କର ଭିତରେ ନାନା ରକମର ଚର୍ଚ୍ଚା ହେଉଛେ। କାରଖାନା ଖୁଲବାରକେ ଜିଲ୍ଲା ପ୍ରଶାସନକେ ରାଜ୍ୟ ପ୍ରଦୂଷଣ ନିୟନ୍ତ୍ରଣ ବୋର୍ଡର ଆଦେଶ ଆଏଜ୍ ସମ୍ବଲପୁରନ ପହୁଞ୍ଚବାର ଉତରୁ ପ୍ରଶାସନ ତରଫୁ ଯେନ୍ତା ତତ୍ପରତା ଦେଖା ଦେଇଥିଲା, ସେଟାକେ ଦେଖିକରି ଲୋକମାନଙ୍କର ଭିତରେ ଥିବା ସନ୍ଦେହ ଆହୁରି ଦୃଢ଼ୀଭୂତ ହେଇଛେ। ପ୍ରବାଦ ପୁରୁଷ ବିଜୁ ପଟ୍ଟନାୟକଙ୍କର 29 ନମ୍ବର ତିରୋଧାନ ଦିବସ ଆଏଜ୍ ପାଳନ କରାଯାଇଛେ। ବିଜୁ ପଟ୍ଟନାୟକଙ୍କର ଶ୍ରାଦ୍ଧବାର୍ଷିକ ଉଦୟ ବିଧାନସଭା ପରିସରନ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ, ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା, ବାଚସ୍ପତି ସୁରମା ପାଢ଼ୀ ପ୍ରମୁଖ ବିଜୁ ବାବୁଙ୍କର ପ୍ରତିମୂର୍ତ୍ତି ଥି ଫୁଲମାଲ ଦେଇକରି ଶ୍ରଦ୍ଧାଞ୍ଜଳି ଜନେଇଛନ୍। ରାଜ୍ୟପାଳ ଡକ୍ଟର ହରିବାବୁ କମ୍ଭମପାଟି ବିଜୁ ପଟ୍ଟନାୟକଙ୍କର ପୁଣ୍ୟତିଥି ଥି ଶ୍ରଦ୍ଧାଞ୍ଜଳି କରି କହିଛନ୍ ଯେ ରାଜ୍ୟ ଲାଗି ତାଙ୍କର ଅବଦାନ ସବୁବେଲେ ସୁରତା ହେଇକରି ରହେବା। ମୁଖ୍ୟମନ୍ତ୍ରୀ ଶ୍ରଦ୍ଧାଞ୍ଜଳି ଜନେଇକରି କହିଛନ୍ ଯେ ବିଜୁ ବାବୁ ହେଉଛନ୍ ଓଡ଼ିଶାକେ ଭଲ୍ ପାଉଥିବାର ଜଣେ ବ୍ୟକ୍ତିତ୍ୱ। ତାଙ୍କର ଦୂରଦର୍ଶୀ ଚିନ୍ତାଧାରା ଆଉ ସାହସିକତା ସମକର ଲାଗି ପ୍ରେରଣାର ଉତ୍ସ ହେଇକରି ରହେବା। ଇ ଉଦୟ ରାଜ୍ୟର ଭିନ୍ ଭିନ୍ ଜାଗାନ ମହାନ ଜନନାୟକ ବିଜୁ ପଟ୍ଟନାୟକଙ୍କର ଶ୍ରାଦ୍ଧ ବାର୍ଷିକୀ ଉଦୟ ଭିନ୍ ଭିନ୍ କାର୍ଯ୍ୟକ୍ରମ ହେଇଯାଇଛେ। ସମ୍ବଲପୁରର ରେମେଡ୍ ଛକନ ଥିବା ବିଜୁ ପଟ୍ଟନାୟକଙ୍କର ପ୍ରତିମୂର୍ତ୍ତି ଥି ଜିଲ୍ଲା ଜନତା ଦଳ, ଜିଲ୍ଲା ବିଜେଡିର ସଭାପତି ରୋହିତ ପୂଜାରୀଙ୍କ ନେତୃତ୍ୱ ଥି ଦଳର କର୍ମୀ ଆଉ ନେତାମାନେ ଫୁଲମାଲ ଦେଇକରି ଶ୍ରଦ୍ଧାଞ୍ଜଳି ଜନେଇଛନ୍। ରାଜ୍ୟ ସରକାର ଓଡ଼ିଶାକେ ଧାରିତ ସମୟ ଭିତରେ ନକ୍ସଲ ମୁକ୍ତ ଘୋଷଣା କରିଛନ୍। ପୁଲିସ ମହାନିର୍ଦ୍ଦେଶକ ଯୋଗେଶ ବାହାଦୁର ସିଂ ଖୁରାନିଆ ଇ ବାବଦେ କହିଛନ୍ ଯେ ଓଡ଼ିଶାନ ନକ୍ସଲ ଗତିବିଧି ପୂରାପୂରି ଶେଷ ହେଇଛେ। ପଡ଼ୋଶୀ ରାଜ୍ୟନ ନକ୍ସଲ କାର୍ଯ୍ୟକଳାପ ଜାରି ରହିଥିବାରନୁ ରାଜ୍ୟ ପୁଲିସ ଖାସ ନଜର ରଖିଛେ। ଇତାର ସହିତ ସୀମନା ରାଜ୍ୟମାନଙ୍କର କାର୍ଯ୍ୟକଳାପ ଉପରେ ପୁଲିସ ନଜର ରଖିଛେ ବୋଲି ଶ୍ରୀ ଖୁରାନିଆ କହିଛନ୍। ଦେଶକେ ପୂରାପୂରି ଭାବେ ନକ୍ସଲ ମୁକ୍ତ କରବାର୍ ଲାଗି କେନ୍ଦ୍ର ସରକାରଙ୍କ ତରଫୁ ଗଲା ମାର୍ଚ୍ଚ 31 ତାରିଖ ସମୟ ଧାର୍ଯ୍ୟ କରାଯାଇଥିଲା। ଆପଣମାନେ ଖବର ଶୁନୁଛନ୍ ସ୍ପିକାର ୟୁଟ୍ୟୁବ ଚ୍ୟାନେଲ ଥି। ବୌଦ୍ଧ ଜିଲ୍ଲା ପ୍ରଶାସନ ଆଉ ମିଶନ ଶକ୍ତି ବିଭାଗ ତରଫୁ ସୁଭଦ୍ରା ଶକ୍ତି ମହିଳା ସଶକ୍ତିକରଣ ସଚେତନତା କାର୍ଯ୍ୟକ୍ରମ ଜିଲ୍ଲାପାଳ ବିଭୂତି ଭୂଷଣ ନାୟକଙ୍କର ଅଧ୍ୟକ୍ଷତା ଥି ହେଇଯାଇଛେ। ଇ ଉଦେ ଗୁଟେ ସଚେତନତା ରେଲି ମହିଳା ସଶକ୍ତିକରଣ ବାର୍ତ୍ତା ନେଇକରି ସହର ବୁଲିଥିଲା। ନୂଆପଡ଼ା ଜିଲ୍ଲାନ ଇ ବଛର CBSE ର 10 ଶ୍ରେଣୀ ପରୀକ୍ଷା ଥି ଭଲ୍ ମାର୍କା ରଖିଥିବା 10 ଜଣ ଛାତ୍ରଛାତ୍ରୀଙ୍କୁ ଜିଲ୍ଲା ପ୍ରଶାସନ ତରଫୁ ସମ୍ବର୍ଦ୍ଧିତ କରାଯାଇଛେ। ଜିଲ୍ଲାପାଳ ମଧୁସୂଦନ ଦାସ ସଫଳତା ପାଇଥିବା ସବୁ ଛାତ୍ରଛାତ୍ରୀମାନଙ୍କର ଉଜ୍ଜ୍ୱଳ ଭବିଷ୍ୟତ କାମନା କରିଛନ୍। ଜବର ଖରା ଆଉ ଅସହ୍ୟ ଗରମକେ ନଜର ଥି ରଖିକରି ବଲାଙ୍ଗୀର ଜିଲ୍ଲାନ ଆଏବା କାଇଲନୁ 21 ତାରିଖ ତକ୍ ଜିଲ୍ଲାର ସବୁ ସ୍କୁଲ କଲେଜକେ ଛୁଟି ଘୋଷଣା କରାଯାଇଛେ। ପଛେ ପରିସ୍ଥିତିକେ ଦେଖିକରି ପ୍ରଶାସନ ତରଫୁ ଫେର୍ ନିଷ୍ପତ୍ତି ନିଆଯିବା। ସେନ୍ତା ସୁବର୍ଣ୍ଣପୁର ଜିଲ୍ଲାନ ଫିର୍ ଜବର ଖରା ଲାଗି ଜିଲ୍ଲାପାଳ ଆଏବା କାଇଲନୁ 22 ତାରିଖ ତକ୍ ସ୍କୁଲମାନଙ୍କର ଛୁଟି ଘୋଷଣା କରିଛନ୍। ଇ ସମୟା ଥି ଜିଲ୍ଲାର ସବୁ ଅଙ୍ଗନବାଡି ସହିତ ଶିକ୍ଷାନୁଷ୍ଠାନ ବନ୍ଦ ରହେବା। ସମ୍ବଲପୁର ବିଶ୍ୱବିଦ୍ୟାଳୟର କୁଳପତି ପ୍ରଫେସର ବିଧୁଭୂଷଣ ମିଶ୍ର ଆଏଜ୍ ଲାଲା ଲଜପତ ରାୟ ଆଇନ କଲେଜର ଡାୟମଣ୍ଡ ଜୁବୁଲିର ପୋଷ୍ଟର ଉନ୍ମୋଚନ କରିଛନ୍। ଇ ଉଦେ କଲେଜର ପୁରାତନ ଛାତ୍ର ସଂଘ ତରଫୁ କଲେଜନ ଚାଲୁଥିବା ମରାମତି ଆଉ ପୁନରୁଦ୍ଧାର କାମକେ ଜଲଦି କରବାରକେ ଅନୁରୋଧ କରାଯାଇଥିଲା। ସେନ୍ତା କଲେଜନ ଖାଲି ଥିବା ପଦବୀମାନଙ୍କର ପୂରଣ କରାଯିବାରକେ ବି ସଂଘ ତରଫୁ ଅନୁରୋଧ କରାଯାଇଥିଲା। ପୁରାତନ ଛାତ୍ର ସଂଘର ସଂଯୋଜିକା ସୋନିଆ ସିଂ କୁଳପତିଙ୍କୁ ଗୁଟେ ସ୍ପେସିଆଲ ମେମେଣ୍ଟୋ, ସିପ୍ରା ମହାନ୍ତି ଆଉ ସୁତପା ମିତ୍ର ଗୁଟେ ଗୀତା ଉପହାର ଦେଇଥିଲେ। ଭୁବନେଶ୍ୱର ଆଉ ଝାରସୁଗୁଡ଼ା ଭିତରେ ବିମାନ ସେବା ଫେର୍ ଘାଏ ମୂଲ କରବାରକେ ପଦକ୍ଷେପ ନେବାରକେ ଝାରସୁଗୁଡ଼ା ବିଧାୟକ ଟଙ୍କଧର ତ୍ରିପାଠୀ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଉ କେନ୍ଦ୍ର ଶିକ୍ଷା ମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନଙ୍କୁ ଅନୁରୋଧ କରିଛନ୍। ଇ ଦୁହି ଜଣକୁ ସେ ଚିଠି ଲେଖିକରି କହିଛନ୍ ଯେ ଷ୍ଟାର ଏୟାରର ବିମାନ ସେବା ହଠାତ୍ ବନ୍ଦ ହେଇଯିବାର ଉତରୁ ପଶ୍ଚିମ ଓଡ଼ିଶାର ଲୋକମାନେ ଯିବାର ଆସବାର ଥି ବହୁତଟେ ସମସ୍ୟାର ସମ୍ମୁଖୀନ ହେଉଛନ୍। ଭୁବନେଶ୍ୱର ଝାରସୁଗୁଡ଼ା ବିମାନ ରୁଟ୍ ଆଗନୁ ଅତ୍ୟନ୍ତ ଗୁରୁତ୍ୱପୂର୍ଣ୍ଣ ଇଣ୍ଟ୍ରା ଷ୍ଟେଟ୍ ଏୟାର କନେକ୍ଟିଭିଟି ଭାବେ ପରିଚିତ ଥିଲା ଆଉର୍ ଇତାର ଯାତ୍ରୀ ଚାହିଦା ବି ଥିଲା। ହେଲେ ସେବା ବନ୍ଦ ହେବାର ଉତରୁ ଝାରସୁଗୁଡ଼ା ଆଉ ଆଖପାଖ ଜିଲ୍ଲାମାନଙ୍କର ଲୋକମାନେ ଭୁବନେଶ୍ୱରକେ ଜଲଦି ଯିବାର ସୁବିଧା ହରେଇଛନ୍। ଝାରସୁଗୁଡ଼ା ଗୁଟେ ପ୍ରମୁଖ ଶିଳ୍ପ ଆଉ ପ୍ରଶାସନିକ କେନ୍ଦ୍ର ହେଇଥିବାରନୁ ଇ ବିମାନ ସେବାର ଅଭାବ ଛାତ୍ରଛାତ୍ରୀ, ବ୍ୟବସାୟୀ, କର୍ମଚାରୀ, ଡାକ୍ତରୀ ପ୍ରଫେସନାଲ ଆଉ ସରକାରୀ କର୍ମଚାରୀଙ୍କୁ ବି ପ୍ରଭାବିତ କରିଛେ। ସେମାନଙ୍କୁ ଏଛେନ୍ ଅଧିକା ସମୟ ଆଉ ଖର୍ଚ୍ଚା ଥି ଯିବାର ଆସବାରକେ ପଡୁଛେ। ଶ୍ରୀ ତ୍ରିପାଠୀ ଆହୁରି କହିଛନ୍ ଯେ ଇ ବିମାନ ସେବା ପଶ୍ଚିମ ଓଡ଼ିଶାର ଶିଳ୍ପ, ବ୍ୟବସାୟ ଆଉ ଅର୍ଥନୈତିକ ବିକାଶ ଲାଗି ନିହାତି ଦରକାର। ନିୟମିତ ଆଉ ଭରସାଯୋଗ୍ୟ ବିମାନ ସଂଯୋଗ ଥିଲେ ନୂଆ ନିବେଶ ଆକର୍ଷଣ, ବ୍ୟବସାୟ ବିସ୍ତାର ଆଉ ଶିଳ୍ପ ଗତିଶୀଳତାକେ ଗତି ମିଲବା। ହେଥିର୍ ଲାଗି ଲୋକଙ୍କର ମଙ୍ଗଳକେ ନଜର ଥି ରଖିକରି ବିମାନ ସେବାକେ ଫେର୍ ଘାଏ ମୂଲ କରାଯିବାରକେ ମୁଖ୍ୟମନ୍ତ୍ରୀ ଆଉ କେନ୍ଦ୍ରମନ୍ତ୍ରୀ ହସ୍ତକ୍ଷେପ କରବାରକେ ସେ ଦାବି କରିଛନ୍। ଝାରସୁଗୁଡ଼ା ସହରର କେତେଟା ପ୍ରମୁଖ ରାସ୍ତା ଥି ବଢୁଥିବା ଦୁର୍ଘଟଣାକେ ରୋକବାର ଆଉ ଲୋକଙ୍କର ସୁରକ୍ଷାକେ ନଜର ଥି ରଖିକରି ଜିଲ୍ଲା ପ୍ରଶାସନ ତରଫୁ ଭାରୀ ଯାନ ଚଳାଚଳ ଉପରେ କଟକଣା ଜାରି କରାଯାଇଛେ। ଜିଲ୍ଲାପାଳ କୁନାଲ ମୋତିରାମ ଚୌହାନ ମୋଟର ଯାନ ଅଧିନିୟମ 1988 ଧାରା 115 ଅନୁସାରେ ଇ ଗୁରୁତ୍ୱପୂର୍ଣ୍ଣ ନିର୍ଦ୍ଦେଶନାମା ଜାରି କରିଛନ୍। ସରକାରୀ ନିର୍ଦ୍ଦେଶ ଅନୁସାରେ ଅଡ୍ଡା ଛକନୁ ସର୍କିଟ ହାଉସ ଛକ ଭିତରେ ଥିବା ଜିଲ୍ଲା ମୁଖ୍ୟ ଚିକିତ୍ସାଳୟ, ନୂଆ ବସଷ୍ଟାଣ୍ଡ, DPO ଛକ ଆଉ OMP ଛକ ଦେଇକରି ଯାଉଥିବା ରାସ୍ତା ଥି ଭାରୀ ଯାନ ଚଳାଚଳକେ ସୀମିତ କରାଯାଇଛେ। ଇ ରାସ୍ତା ଅତ୍ୟଧିକ ଦୁର୍ଘଟଣା ପ୍ରବଣ ହେଇପଡ଼ିଥିବାରନୁ ଆଉ ନୂଆ ବସଷ୍ଟାଣ୍ଡର ସୁପରିଚାଳନା ସହିତ ଜିଲ୍ଲା ମୁଖ୍ୟ ଚିକିତ୍ସାଳୟକେ ଆମ୍ବୁଲାନ୍ସ ଯାତାୟାତ ଥି ଯେନ୍ତା କେନ୍ସି ବାଧା ସୃଷ୍ଟି ନାଇଁ ହୁଏ, ସେଥିଲାଗି ଇ ନିଷ୍ପତ୍ତି ନିଆଯାଇଛେ। ଖୁଲା ଜାଗାଥି ମଦ ପିଉଥିବାର ବେଲେ 11 ଜଣକୁ ଝାରସୁଗୁଡ଼ା ଜିଲ୍ଲାର ବହନରପାଲି ପୋଲିସ ଗିରଫ କରିଛେ। ସେମାନଙ୍କର ବିରୁଦ୍ଧଥି BNS ଧାରା 355 ଥି ମାମଲା ଆଉ ଦୁଇଟା ଅବକାରୀ ମାମଲା ରୁଜୁ କରାଯାଇଛେ। ସେନ୍ତା ଗଣେଶ ନଗର ଛକନୁ 10 ଲିଟର ବିଦେଶୀ ମଦ ଆଉ କର୍ପାବାହାଲ ଛକନୁ 45ଟା OS pouch ଜବତ କରାଯାଇଛେ। ଇତାର ସହିତ ରାତିଥି ଚେକିଂ ବେଲେ ତିନଟା ଡ୍ରଙ୍କେନ୍ ଡ୍ରାଇଭିଂ ମାମଲା ବି ରୁଜୁ କରାଯାଇଛେ। ରାଏଜ୍ରେ ତାତି ବଢ଼ବାର୍‌କେ ଲାଗିଛେ। ପଶ୍ଚିମ ଓଡ଼ିଶାର ଜିଲ୍ଲାମାନକେ ଖରାର ପ୍ରଭାବ ଏତକା ରହୁଛେ। ଆଏବା 24 ଘଣ୍ଟା ଭିତରେ ଜବର ଗରମ ଆଉ ଗୁଲଗୁଲି ଲାଗି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ 11ଟା ଜିଲ୍ଲାକେ ସତର୍କ ସୂଚନା ଜାରି କରାଯାଇଛେ। ପଶ୍ଚିମ ଓଡ଼ିଶାର ସମ୍ବଲପୁର, ଝାରସୁଗୁଡ଼ା, କଳାହାଣ୍ଡି, ବଲାଙ୍ଗୀର, ସୁବର୍ଣ୍ଣପୁର, ବୌଦ୍ଧ ଆଉ ନୂଆପଡ଼ା ଜିଲ୍ଲାର ତାପମାତ୍ରା 40 ଡିଗ୍ରୀ ଉପରେ ରେକର୍ଡ କରାଯାଇଥିବାର ବେଲେ ଟିଟଲାଗଡ଼ନ ସବୁନୁ ଜହ 43.5 ଡିଗ୍ରୀ ସେଲସିୟସ ରେକର୍ଡ କରାଯାଇଛେ। ସିଆଡ଼େ ଖରା ବଢ଼ୁଥିବାରନୁ ସ୍ୱତନ୍ତ୍ର ରିଲିଫ କମିଶନର ଆଉ ଜିଲ୍ଲାପାଳମାନଙ୍କର ହିଟ୍ ୱେଭ୍ ସମୀକ୍ଷା ବୈଠକ ହେଇଯାଇଛେ। ଆଜିର ଖବର ଇନ ଶେଷ ହେଲା। ଆପଣଙ୍କର ଇଲାକାଥି ହେଉଥିବା ସଭା, ସମିତି, ସାଂସ୍କୃତିକ କାର୍ଯ୍ୟକ୍ରମ ବାବଦେ ଖବର ପ୍ରସାରଣ ଲାଗି ଆମର ହ୍ୱାଟ୍ସଆପ ନମ୍ବର 9437348018କେ ଲେଖିକରି ପଠେଇ ପାରବେ। ସମ୍ବଲପୁରୀ ଭାଷାକେ ବରକସ କରବାର ଲାଗି ଆମର ୟୁଟ୍ୟୁବ ଚ୍ୟାନେଲକେ ଲାଇକ୍, ସେୟାର ଆଉ ସବସ୍କ୍ରାଇବ କରବାରକେ ଅନୁରୋଧ। ଆଏବା କାଏଲ ଖବର ଫେର ଶୁନି ପାରବେ ରାତି 9 ବଜେ। ଜୁହାର।